Hey guys, good morning, welcome back to my new vlog. ଆଶା କରୁଛେଁ ଆପଣମାନେ ମା ସମଲେଇଙ୍କ କୃପାରୁ ଭଲରେ ଥିବେ। ଏ ସକାଲର ଟାଇମ୍ ହେଇଛେ 6 ବାଜିକରି 35 ମିନିଟ୍, ଆଉ ସନରାଇଜ୍ ହେଇସାରିଛେ। ଆଜି ସକାଲ ସକାଲ ମୁଇଁ ଇଟା ନାଲା ଆଡ଼କେ ଟିକେ ବୁଲି ଆସିଥିଲି। ଆଜି ମା ତାରିଣୀଙ୍କର ଯାତ୍ରା ଅଛି, ତ ଆମେ ମା ତାରିଣୀଙ୍କର ଦର୍ଶନ କରିବା ପାଇଁ ଟିକେ ଯିବା। ଏ ରୁଦ୍ର ଜେରେକ୍ସ ଏଜ୍ କାଇଁ ଗଲା? ଟୋପି ବି ହିଟି ଯାଉଛେ ନି କେଁ? ଇଟା ଆମର ବସୁ ବଡୁ। କେନ୍ତିକେ ଯିବ ଇଟା? ତାରିଣୀ ଯାତ୍ରା ଦେଖି ଯିବ କେଁ ଯେ? ହଁ, ଦେଖି ଯିମୁ। କେନ୍ କେନ୍ ଯିବ, ହାତ ଟେକ। ଇଟା ଆମର ବାହୁବଲି। ଆସିଛ? ସବୁ ଟିଟଲାଗଡ଼ର। ବର୍ତ୍ତମାନ ଇଟା ଆମେ ପହଞ୍ଚି ଯାଇଛୁଁ ମା ତାରିଣୀଙ୍କ ମନ୍ଦିରକେ। ଆଉ ଏବେ ଆମେ ଦର୍ଶନ କର୍ମୁ। ଆଉ ତାରିଣୀ ମନ୍ଦିର ତ ବହୁତ ଭିଡ଼ ଅଛେ, ତ ଦର୍ଶନ କରି ସାରଲା ପରେ ଆମେ ପ୍ରସାଦ ସେବନ କର୍ମୁ। ଆଉ ତାପରେ ଇନେ ପାଲା ପରିବେଷଣ ହଉଛେ, ତ ପାଲା ଦେଖମୁ। ଆଉ ତାପରେ ଆମେ ଘରକେ ଯିମୁ। ମା ତାରିଣୀଙ୍କର ଦର୍ଶନ ଲାଗି ଇଟା ଆମେ ମନ୍ଦିର ଭିତରକେ ଆସିଯାଇଛୁଁ, ଆଉ ଏବେ ଦର୍ଶନ କର୍ମୁ। ହେଲା ଯେ, ସେଲ୍ଫି ହେଲା। ହେଲା ଯେ। ପଦ୍ମବନ୍ଧୁ ରିପୁକନ୍ୟା।